ସୋ ହ୍ୟାଲୋ ଗାଇସ୍, ଜୁହାର, ଜୟ ମା ସମଲେଇ, ଜୟ ମା ମାଣିକେଶ୍ୱରୀ। Welcome to ମୋର ଆଉ ଗୋଟେ ନ୍ୟୁ ଭ୍ଲଗ୍ କେ। ତ ଆଜି ହଉଛେ ପଶ୍ଚିମ ଓଡ଼ିଶାର ବଡ଼ ତିହାର, ଯେନ୍ଟା କି ନୂଆଖାଇ ପର୍ବ। ତ ଆସ, ଆଜି ଆମର ଫ୍ୟାମିଲିରେ ଆମେ କେନ୍ତା କରି ନୂଆଖାଇ ଲୁଇ ଦେଖମା, ଚାଲ। ଆମର ଗଣେଶ ପୂଜା ଏଇଟା ଫାର୍ଷ୍ଟ ଡେ ଯେ ଆମେ ବୁନ୍ଦି ବନାବାନା ସବୁ ଲାଗସୁଁ ତାର। ତ ଗାଇସ୍, ଯେନ୍ ବି ଆମର ପଶ୍ଚିମ ଓଡ଼ିଶାର ହେଇଥିବ ଗଣେଶ ପୂଜା, ତାର ଆର ଦିନ ଏକା ଆମେ ନୂଆ ଖାଇସୁଁ ବୋଲିକି ଜାନିଥିବ। ଏଇଟା ଆମେ ପାଞ୍ଚଟା ପିଲା ଆମର ଗଣେଶ ପୂଜାର ଲାଗି ପୁରା ବୁନ୍ଦି ବନାବନି ଚାଲିଛେ ଏଇଟା। ରାତି 10 ବଜାନୁ ଆମେ ଷ୍ଟାର୍ଟ କଲୁ ଯେ ପୁରା ସକାଲର 4 ବାଜି ଗଲା ପୁରା। ରାତି ତା ବୋଲେ ଏନ୍ତା 12 ବଜା ତକ୍ ଥିବ ବେ। କିଏ ପିଲା ନେଇନ, ଖାଲି ଆମେ ପାଞ୍ଚଟା ଘାଟି ଅଛୁ। ଆମର ଘର ପାଖର ମାମା ଗୋଟେ ଆଇସିଥିଲେ ବୋଲିକିନା ସେମାନେ ବୁନ୍ଦି ଅଧା ବନେଇ ଦେଇକିନା ଗଲା ପରେ ମୋକେ ଧରେଇ ଦେସନ୍ ତାପରେ କଢ଼େଇ। ଇ ବର୍ଷ ଏନ୍ତା କରିଥିଲୁ, ଆର ବର୍ଷ ଦେଖବ ବୋଲେ ତ କିଏ ଜାଣେ କେବେ ଥିମୁ ଯେ। ମାମା ଗୋଟେ 3 ବଜେ ଯେନ୍ତା ପୁରା ଆମ ଘରକା ଆଇସନ୍, ତାପରେ ମୁଇଁ ବୁନ୍ଦି ବନା ମାନେ ପୁରା କଢ଼େଇ ପାଖେ ବସସି, ଦେଖୁଛ ତ କେନ୍ତା ବନଉଛେ ଯେ। ତ ଗାଇସ୍, ରାତି 4 ବଜେ ପୁରା ଆମର ବୁନ୍ଦି ବନା ସବୁ ଖତମ ହେଲା। ତାପରେ ଆମେ ଆମର କ୍ଲବ୍ କେ ଆନିକିନା ବୁନ୍ଦି କେ ରଖିଦେସୁ ପୁରା ଭଲ୍ ଜାଗାରେ। ତ ଗାଇସ୍, ଆଜି ସକାଲୁ ସକାଲୁ ସବକେ ମୋର ଆଡୁ ହ୍ୟାପି ନୂଆଖାଇ। ତ ଗାଇସ୍, ତମେ ତ ଜାନିଛ ପୁରା ମୁଇଁ 4 ବଜେ ଏକା ବୁନ୍ଦି ବନା ଖତମ କଲି। ତାପରେ ମୁଇଁ ଘରକେ ଯାଇକିନା ଗାଧି ଗୁଧା କିନା ପୁରା ସକାଲେ ରେଡି ହେଇକିନା ଆସଲି। ତାପରେ ଗଣେଶ ଭଗବାନ କେ ପୂଜା କଲା ପରେ ଛୁଆ ମାନକେ ବି କେତେ ପ୍ରସାଦ ଦେଇଦେଲି। ସବକେ ମୁଇଁ ଛୁଆ ମାନକେ ଆଉ ମୋର ବଡ ଦାଦା ମାନକେ ପ୍ରସାଦ ଦେଇ ସାରଲା ପରେ ମୁଇଁ ବାହାରି ଗଲି ଘର ଯିବାର ଲାଗି। ସାଙ୍ଗମାନେ, ଆମର ଫାଇନାଲି ପୂଜା ସରିଗଲା ଆଜି। ତ କାଲି ଫିର୍ ସନ୍ଧ୍ୟାନେ ଭେଟ ହେମା, ନୂଆଖାଇ ବି ଖାଏମା ପୁରା, ନୂଆଖାଇରେ ପୁରା ଫୁଲ୍ ମସ୍ତି କର୍ମା, ତମେ ଦେଖୁଛ ଭିଡ଼ିଓରେ। ସୋ ହ୍ୟାଲୋ ଗାଇସ୍, ଜୁହାର, ଜୟ ମା ସମଲେଇ, ଜୟ ମା ମାଣିକେଶ୍ୱରୀ। Welcome to ମୋର ଆଉ ଗୋଟେ ନ୍ୟୁ ଭ୍ଲଗ୍ କେ। ଆଜି ତ ଜାନି ପାରୁଥିବ ପଶ୍ଚିମ ଓଡ଼ିଶାର ବଡ଼ ତିହାର ବୋଲେ କାଣା କି ନୂଆଖାଇ ପର୍ବ, ଯେନ୍ଟା କି ପୁରା ଆମର ପଶ୍ଚିମ ଓଡ଼ିଶାର ସବୁ ପୁରା ମାନସନ୍। ଘରେ ଘରେ ପୁରା ନୂଆ ଖାଇସନ୍, ଘରେ ଘରେ ପୁରା ଫ୍ୟାମିଲି ମାନେ ବହୁତ ଖୁସିରେ ପୁରା ନୂଆ ଖାଇସନ୍। ଯେତେ ରାଗ ରେଶମି ଥିବା ସବୁକେ ପୁରା ଉତରେଇକିନା ଭଲସେ ନୂଆ ଖାଇସନ୍। ତ ଆଜି ଆମର ଫ୍ୟାମିଲିରେ କେନ୍ତା ଆମେ ନୂଆ ଖାଉଛୁ ଆର୍ କାଣା କେନ୍ତା କରୁଛୁ, ସବୁ ମୁଇଁ ତମକେ ଦେଖଉଛେ। ପହେଲା ତ ମୁଇଁ ପୁରା ଆମର ପୂଜା ଘରକେ ଗଲି ଆର୍ ଭଗବାନ କେ ଜୁହାର ଗୁଟେ କଲି। ଇଟା ତମର ଆଡେ କାଣା କାଣା କହେସନ୍, ଆମର ଆଡେ ତ ଥଏତ ବାଡ଼ା ହେଇଛେ ବୋଲସନ୍ ଦେବୀ ମାନକେ। ଭଗବାନର ଆମେ ଆଶୀର୍ବାଦ ନେଲା ପରେ ଆମ ଘରର ଲୋକ ପୁରା ସବୁ ବସି ଯାଏସନ୍ ନୂଆ ଖାଇବାର ଲାଗି, ଦେଖି ପାରୁଛ। ତ ସାଙ୍ଗମାନେ, ଇଟା ହଉଛନ୍ ମୋର ଦାଦା ହଉଛି, ଯେନ୍ଟା କି ଆମର ଘରର ମୁଖ୍ୟ, ଯେ ତାକେ ମୋର ଆଇ ପୁରା ଗୋଡ଼ ଧୁଇସନ୍ ଆଗେ। ତାରପରେ ଦେଖି ପାରୁଥିବ ମୋର କାକା ମୋବାଇଲ ଦେଖି ଦେଖି ପୁରା ନୂଆ ଖାଉଛେ, କାଏଁଥିର୍ ଲାଗି ବୋଲେ ମୋର ବହେନ ଆଉ ମୋର ଭାଇ ମାନେ ବି ସାଇଡ୍ ନେ ବସିଛନ୍, ଦେଖ ନୂଆ ଚୂଡ଼ା ଧରି କରି। ତାରପରେ ଦେଖି ପାରୁଥିବ ମୋର ମା ଆଉ ମୋର ସାନ ମା ଇଆଡେ ବସିଛନ୍। ତାରପରେ ସାଙ୍ଗମାନେ, ମୁଇଁ ବି ବସି ଗଲି ନୂଆ ଖାଇବାର ଲାଗି। ତ ଗାଇସ୍, ଦେଖି ପାରୁଥିବ ମୋର ବହେନର ଟାଇମ୍ ଆଇଛି ସିନା ଗୋଡ଼ ଧୁଇବାଟା ଯେ ମୋର ଆଇକେ ଦେଖ କେନ୍ତା କରି ପୁରା ଗୋଡ଼ ଧୁଉଛି ଯେ। ତାରପରେ ଆସିଗଲା ମୋର ଟାଇମ୍ ଯେ ପୁରା ମକେ ପୁରା ଭଲସେ ପୁରା ଗୋଡ଼ ହାତ ଧୁଉଥିଲେ, ଫିର୍ ଜୁହାର ମୁଡ଼ିଆ ଗୋଟେ କଲି। ତ ଗାଇସ୍, ଦେଖି ପାରୁଥିବ, ତାପରେ ମକେ ଗୋଡ଼ ଧୁଇ ସାରଲା ପରେ ଆମ ଘର ଲୋକ ପୁରା ସବୁ ରେଡି ହେସନ୍ ନୂଆ ଚୂଡ଼ା ଖାଇବାର ଲାଗି। ତାରପରେ ଦେଖି ପାରୁଥିବ ମୋର ଦାଦା ଆର୍ ମୋର ଦିଦି କେ ଯେ ପୁରା ଭଗବାନ କେ ଡାକସନ୍, ଆମର ଇଷ୍ଟ ଦେବୀ କେ। ମୋର ଦାଦା ଆଉ ମୋର ଦିଦି ପୁରା ଆମର ଦେବୀ କେ ଡାକଲା ପରେ ଆମେ ସବୁ ଲୋକ ଖାଇସୁଁ ପୁରା ନୂଆ ଚୂଡ଼ା। ନୂଆ ଖାଇ ସାରଲା ପରେ ଆମେ ଘର ଲୋକ ଜୁହାର କରିକିନା ତାପରେ ଆମେ ପଡ଼ା ପଡ଼ା ବୁଲିକିନା ଜୁହାର କରସୁଁ। ଜୁହାର କରି ସାରଲା ପରେ ଦେଖସୁଁ ଆମର ଗଣେଶ ପୂଜା ଆଡେ ପୁରା କେତେଟା ବସିକିନା ରଡୁଥିସନ୍ କେନ୍ତା ପୁରା। ନୂଆଖାଇ ଦିନେ ବି ଏତେ ଉତ୍ପାତିଆ ମାନେ ଥିଲନ୍ ଯେ ପୁରା ଆମର ଗଣେଶ ପୂଜା କେ ଆସିକିନା କେନ୍ତା କେନ୍ତା ଗାୟନା ମାନେ ବୁଜଉଥିଲେ, ଦେଖଲ ତ। ଆମର ତିନ୍ ଲୋକ ଦେଖିକିନା ତମେ କାଇଁ ଯାଉଛ ଭାବୁଛ କେ? ଆମର ତେଲ ନଦୀ ଆଡେ ଆମେ ବୁଲି ଯାଇସୁଁ ହୋ, ନୂଆ ଖାଇ ସାରଲା ପରେ ଆମେ ଟିକେ। ଆମେ ଯେନ୍ତା ବ୍ରିଜ୍ ଆଡେ ପହଞ୍ଚି ଯିବୁ, ପୁରା ବହୁତ ଲୋକ ଇନେ ଭିଡ ଥିଲା ପୁରା। ଆମେ ନୂଆଖାଇ ଦିନେ ଏତେ ଭିଡ ଇନେ ଥିବେ ବୋଲିକିନା ଆମେ ଭାବି ନାଇଁ ଥାଇ ହୋ। କାଏଁଥିର୍ ଲାଗି ବୋଲେ 2 ବର୍ଷ ନୂଆ ନୂଆ ବ୍ରିଜ୍ ବନିଥିଲା, ଏ ପୁରା ବହୁତ ଭିଡ ଇନେ ଥିଲେ। ଆମର ତେଲ ନଦୀ ବ୍ରିଜ୍ ନେ ଯଦି କିଏ ନାଇଁ ବୁଲବାର ବୋଲେ ଆର୍ କାଣା ମଜା ପାଇବ ହୋ? ମୋର୍ ସାଙ୍ଗ ମାନେ ଯେନ୍ତା ପୁରା ଗୁଟେ ରାଉଣ୍ଡ ମାରଲେ, ତାପରେ ମୋର୍ ସାଙ୍ଗ ମାନେ ସବୁ କହିଲେ କି ଚାଲ ଫଟୋ ଫୁଟା ହେମା ବୋଲିକିନା। ଆମେ ଆକ୍ଚୁଆଲି ଛଅଟା ବୁଲି ଯାଇଥିଲୁ ଦୁଇଟା ବାଇକ୍ ରେ ପୁରା। କାଏଁ କରବ, ମୋର୍ ସାଙ୍ଗ ମାନେ ସବୁ ଫଟୋ ହେଲା ବେଲକେ ଆମେ ଦୁଇ ଲୋକ ମସ୍ତି କରୁଥିଲୁ ପୁରା ଇନେ। ତ ଗାଇସ୍, ଆମେ ଯେନ୍ତା ଫଟୋ ହେଇ ସାରଲା ପରେ ଆମେ ଘରକେ ଯିବାର ଲାଗି ଫିରଲୁ, ଯେନ୍ତା ରାସ୍ତାରେ ଆସଲା ବେଲେ ଦେଖଲୁ କି ଆମର ଗଣେଶ ଭଗବାନ ଗୋଟେ ବ୍ଲାକ୍ କଲର ବହୁତ ସୁନ୍ଦର ଦିଶୁଥିଲା। ତ ଗାଇସ୍, ଆଜିର ଭ୍ଲଗ ଟା ଏତ୍କି ଥାଉ, ଫିର୍ ଭେଟମା ଆଉ ଗୋଟେ ନେକ୍ସଟ ଭ୍ଲଗ ନେ। ଭିଡିଓ ଯଦି ଭଲ ଲାଗିଥିବା, ଲାଇକ୍, ସେୟାର, କମେଣ୍ଟ କରବାଟା ନାଇଁ ଭୁଲବ।